ହ୍ୟାଲୋ ଗାଇସ୍, ଆଜି ହଉଛେ ଆମର୍ ଗାଁରେ କଲସ୍ ଯାତ୍ରା କାର୍ତ୍ତିକ ପୂର୍ଣ୍ଣମୀ ଲାଗି। ତ ଚାଲ ଦେଖମା। ଜୁହାର, ଜୟ ମା ମାଣିକେଶ୍ୱରୀ। ମୋର୍ ଆର୍ ଗୁଟେ ନୂଆ ଭିଡିଓକେ। ତ ଇଟା ଆମର୍ ଖୈରୀ ନାନୀ ଚକୋଲେଟ୍ ଖଉଛେ। ଆରୁ ମୁଇଁ ଭିଡିଓ କରୁଛେଁ, ଟିକେ ଟିକେ ଲାଜି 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 ଦେଖୁଛେ। ତାରପରେ ଏଇଟା ମୋର୍ ପଛଆଡ଼େ ମୋର୍ ଫଲୋଅର୍ସ କେତେଟା ମାନେ ଅଛନ୍, ମୁଇଁ ଭିଡିଓ ସୁଟିଂ କରବାଟା ଦେଖିକରି ହାଏ କଲେ। ଆଜି ସକାଲୁ ସକାଲୁ ଏଇଟା ଷ୍ଟାଣ୍ଡ ଗଡ଼ା ଆରମ୍ଭ ହେଇଗଲା। ତ ଏଇଟା ଆମର୍ ପବିତ୍ର ଦାଦା ଚଗିଛନ୍ ଆରୁ ଓହ୍ଲେଇ ହେଇଛନ୍। ତାରପରେ ଏଇଟା ବଉଁଶକେ ଆମର୍ ଭଞ୍ଜା ଉପରକେ ପଠଉଛନ୍ ଗୁଟେ ଗୁଟେ କରି, ଆର୍ ଉପରେ ଚଗିକିନା ବାନ୍ଧୁଛନ୍ ଏଇଟା। ତାରପରେ ସକାଲ ସକାଲ ଏଇଟା ଚଉଁରା ବନ୍ଧ ପାଖେ ଧୁଆ ଧୁଇ ବି ସରିଗଲା। ତାପରେ ଏଇଟା ୱାଟର ପ୍ରୁଫ ସିଷ୍ଟମ କରାହଉଛେ, ବର୍ଷାର ସମ୍ଭାବନା ଥିଲା। ତ ଏଇଟା କଦଲୀ ସ୍ତମ୍ଭ ଗଡ଼ା ଯାଉଛେ ତରା ତରା। ତାରପରେ ଏଇଟା ଚାରିଆଡ଼େ ଚାରିଟା। ପରେ ଏଇଟା ଆମର ଦାଦା ଆମ୍ ପତର ଗୋଟେ ଗୋଟେ ବାନ୍ଧି ନଉଛନ୍। ତାରପରେ ଏଇଟା ନାନୀ ମାନେ ଆମ୍ ପତର ଆର୍ ଫୁଲକେ କେତେ ସୁନ୍ଦର କରି ସଜେଇ କରି ଆନିଛନ୍। ତାଙ୍କର ଘରରୁ ପରିଶ୍ରମ କରିକି ସଜେଇ କରି ଆନଲେ ଏଇ ପାଖେ ନା ତରା ତରା ଦେଇଛନ୍। ତାପରେ ଏଇଟା ଆମର କଲସ୍ ଯାତ୍ରା ଆରମ୍ଭ ହେଇଗଲା, ଆର୍ ପାଣି ନେବାର୍ ଲାଗି ଇ ପାଖକେ ଆଇଛନ୍ ଆର୍ ସବୁ ଲୋକ୍ ଠିଆ ଉଠିଛନ୍। ତାପରେ ଏଇଟା ପାଣି ପୁଣା ଛିନି କରି ଗୋଟେ ଗୋଟେ କରି ଇଆଡ଼କେ ଆସୁଛନ୍। ତ ଖୋଲ କୀର୍ତ୍ତନ ବାଜୁଛେ, ଚାଲ ଦେଖବ ଆମର ଚଉଁରା ବନ୍ଧ ପାଖେ କେନ୍ତା କରାଯାଉଛେ ଯେ। ତ ଏଇଟା ଥିଲା ଆମର୍ କଲସ୍ ଯାତ୍ରାର ଭିଡିଓ। ତ ଭିଡିଓ ଭଲ୍ ଲାଗଲା ବେଲେ ସବୁ ଲୋକ୍ ଲାଇକ୍ କରବ, ସବସ୍କ୍ରାଇବ କରବ ଆର୍ ଚ୍ୟାନେଲରେ କମେଣ୍ଟ କରବ।